ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ଭୋଜରାଜ ଦାସ ଆପଣମାନକେ ସ୍ୱାଗତ କରୁଛେ ଆଜି ମିନି ବ୍ଲଗରେ। ତ ବର୍ତ୍ତମାନ ଫ୍ରେଣ୍ଡସ୍, ମୁଇଁ ଅଛେ କଲିଆକୁଣ୍ଡଲ ମଣ୍ଡିରେ। ତ ଦେଖିପାରୁଥିବେ, ମୁଇଁ କିଛି ନଜାରା ଛୋଟିଆ ଆକାରେ ଦେଖାବି। ତ ଦେଖିପାରୁଥିବେ, ଏଇଟା କଲିଆକୁଣ୍ଡଲର ଚାଷୀମାନେ ଆନିକିନା ଧାନ ପକାବାଟା ଆରମ୍ଭ କରିଦେଲେ ନା। ତ ବର୍ତ୍ତମାନ ଆମର କଲିଆକୁଣ୍ଡଲ ଚାଷୀ କମିଟିର ଇନ ବସିଛନ୍ କେତେ ଜଣ, ତ କାଣା ସବୁ ସୁବିଧା ଅଛେ ଆମେ ସେମାନକେ ଟିକେ ପଚରାମା। ତ ପହିଲା ଚାଲନ୍ ତାଙ୍କର ଲଗେ ଆମେ ଯିମା ଆଉ ପଚରାମା ଯେ ଇ ବର୍ଷର ଧାନ ବିକବାର୍ ଲାଗି ଅପଡେଟ୍ କାଣା ଅଛେ। ତ ଫାଇନାଲି ଫ୍ରେଣ୍ଡସ୍, ମୁଇଁ ଆସିକିନା ପହଞ୍ଚି ଗଲି, ଯେନ୍ଟା କି ଆମର ଚାଷୀ ଭାଇ ମାନେ କଲିଆକୁଣ୍ଡର ଯେନ୍ ମିଟିଂ ବସିଛନ୍। ତ ଆମେ ପଚରାମା, ତ ଇ ବର୍ଷ ଲାଗି ସୁବିଧା କାଣା ଅଛେ ମଣ୍ଡିରେ ଆଉ ଚାଷୀ ମାନେ କେନ୍ତା କିନା ଉପକୃତ ହେଇପାରବେ, ସେ ବାବଦରେ ଆମେ ଟିକେ ପଚରାମା। ତ ଆଜ୍ଞା ମାନେ, ଆପଣ ମାନକେ ମୋର ଚ୍ୟାନେଲ କେ ସ୍ୱାଗତ ହେ। ତ ଧନ୍ୟବାଦ। ଆପଣ ମାନେ ଇନ ବସିଛନ୍, ତ ଯେନ୍ କଲିଆକୁଣ୍ଡଲ ମାନେ ଚାଷୀ ମାନଙ୍କର ଯେନ୍ଟା କି ସେମାନେ କେନ୍ତା କିନା ଉନ୍ନତି କରିପାରବେ, କେନ୍ତା କିନା ସୁବିଧାରେ ଧାନ ବିକି ପାରବେ ବୋଲିକିନା, ତ ଇ ବର୍ଷ ଲାଗିନି ଆମର ମଣ୍ଡିର ଅପଡେଟ୍ ଟା କାଣା ଅଛେ? କଲିଆକୁଣ୍ଡଲ ସ୍ୱାଧୀନ ପିପିସି କଲିଆକୁଣ୍ଡଲ ଚାଷୀ ବର୍ତ୍ତମାନ ଇ ବର୍ଷ ଭାରି ଖୁସି ଅଛୁ, ଯେହେତୁ କଲିଆକୁଣ୍ଡଲ ଚାଷୀମାନେ 2022 ସାଲରୁ ଆମର ଗୋଟେ ସ୍ୱାଧୀନ ଇଣ୍ଡିପେଣ୍ଡେଣ୍ଟ ପିପିସି କଲିଆକୁଣ୍ଡଲରେ ହଉ ବୋଲିକରି ଆମର ଦାବି ଥିଲା। ଆଉ ଶ୍ରୀମାନ କଲେକ୍ଟର କଳାହାଣ୍ଡି, ଡିଆରସିଏସ୍, ଏଆରସିଏସ୍ ଧର୍ମଗଡ଼, ଆରଏମସି ଜୁନାଗଡ଼, ଆମର ଯେନ୍ ଉଚ୍ଚ ପଦାଧିକାରୀ ଅଛନ୍, କାଲି ବି ଯାଇକିରି ଆମେ ତହସିଲଦାର, ଶ୍ରୀମାନ ତହସିଲଦାର ଜୁନାଗଡ଼ଙ୍କୁ ଆମେ ଆପତ୍ତି କରିଥିଲୁ ଯେ ସାର୍, ଆମେ ଆମର ଏକ୍ସଟ୍ରା ପିପିସି ହେଲା, ଆଉ ସାର୍ ଟିକେ ଆସିକରି ଆମକେ ଟିକେ ନଡ଼ିଆ ଫଡ଼ିଆ ଗୋଟେ ବଢ଼େଇ କରି ଆମକେ ଉତ୍ସାହିତ କରବେ ସାର୍, ଚାଷୀମାନେ ଆପଣକେ ୱେଲକମ୍ କରୁଛୁଁ ବୋଇଲୁ। ସେ ଆସବି ବୋଲିକରି କହିଛନ୍ ଆଜି ଉପର ବେଲା। ଆଉ ଶ୍ରୀମାନ ଆରଏମସି ଅଫିସରକେ ଆମେ ଅବଗତ କରେଇଛୁଁ ଏ ବାବଦରେ, ସେ ଆସବି ବୋଲଛନ୍। ଏଆରସିଏସ୍ ଆସବି ବୋଲିକରି ସେମାନେ ଆମକେ ଟାଇମ୍ ଦେଇଛନ୍। ଆଉ ଚାଷୀମାନେ ଆମେ ଭାରି ମାନେ ଖୁସି ଅଛୁଁ। ଆଉ ସବୁ ଚାଷୀ ଧାନ ବି ପ୍ରାୟ ଚାଷୀମାନେ ପକାଲେ ନା। ଆଉ ଏକ୍ସଟ୍ରା ପିପିସି କଲିଆକୁଣ୍ଡଲ ଆରୁ ହେଲା, ତ ଚାଷୀମାନେ ଏବେ ଏତେ ଖୁସି ଅଛୁଁ। ଇ ବର୍ଷ ବହୁତ ସୁବିଧାରେ ଆମେ ଧାନ ବିକମୁ ବୋଲିକରି ଆଶା କରୁଛୁଁ। ଆଉ ପ୍ରଶାସନ ଆମକେ ସହଯୋଗ କରିଥିବାରୁ ଶ୍ରୀମାନ କଲେକ୍ଟର କଳାହାଣ୍ଡିକେ ଆମେ ବହୁତ ଆମେ ବଧାଇ ଦଉଛୁଁ ଆରୁ ଖୁସି ଜାହିର କରୁଛୁଁ। ତାର୍ ସାଙ୍ଗେ ସାଙ୍ଗେ ଭାରି ଖୁସିର କଥା, ଶ୍ରୀମାନ ସବ୍ କଲେକ୍ଟର ମ୍ୟାଡ଼ାମ ଧର୍ମଗଡ଼, ତାଙ୍କର ପାଖେ ଆମେ ଆମର ଗ୍ରିଭାନ୍ସ ଜଣେଇଥିନୁ, ଆଉ ସେ ଆମର ଗ୍ରିଭାନ୍ସକେ ସାଙ୍ଗେ ସାଙ୍ଗେ କାର୍ଯ୍ୟକାରୀ କରାବି ବୋଲିକରି ଆମକେ ଏସୁରାନ୍ସ ଦେଇଥିଲେ। ଆଉ ବର୍ତ୍ତମାନ ମଣ୍ଡି ଆମର ଏକ୍ସଟ୍ରା ପିପିସି ଯେହେତୁ ଗ୍ରାଣ୍ଟ ହେଲା, ସେଥିର୍ଲାଗି ଆମେ ସବ୍ କଲେକ୍ଟର ମ୍ୟାଡ଼ାମକେ ଆମେ ଭାରି ଆମେ ଜଣାଉଛୁଁ, ଆମର ବଧାଇ ଜଣାଉଛୁଁ। ତ ଇନ ଚାଷୀ ମାନକେ ଆପଣ କାଣା ମେସେଜ ଦେବାକେ ଚାହେଁବେ? ଚାଷୀ ମାନକେ ଆମେ ମେସେଜ ଦଉଛୁଁ ଇ ମଣ୍ଡି ତରଫରୁ ଯେ ସବୁ ଚାଷୀ ଆସିକରି ଇ ଉପର ବେଲା 4 ବଜାରେ ଆମର ଗୋଟେ ଗେଟ୍ ଟୁଗେଦର ପ୍ରୋଗ୍ରାମ ଅଛେ, ଆରୁ ଏଆରସିଏସ୍, ତହସିଲଦାର, ଡିଆରସିଏସ୍ ଆରୁ ଆମର ଆରଏମସି ଅଫିସର ସବୁ ଆସବେ, ଆରଏମସି ଷ୍ଟାଫ ଆସବେ, ଆମର ଚାଷୀ ସବୁ ଉପସ୍ଥିତ ହୁଅନ୍ ଆରୁ ଆମକେ ଏନକରେଜ କରାହନ୍, ଯେନ୍ତା କି ଆମର ମଣ୍ଡି ଗୋଟେ ହସ ଖୁସିରେ ଆମର ମଣ୍ଡି ଇଟା ଉଦ୍ଘାଟନ ହେବା ଆରୁ ସମସ୍ତେ ଚାଷୀ ସହଯୋଗ କରବେ।